ହ୍ୟାଲୋ ଗାଇସ୍, ତ ଆମେ ଏଛେନକା ଇତର ସାମାନ ଦେଖୁଛ, ଫିନିସିଂ ସାମାନ ଆଏ। ତ ଇଟା ଗୁଟେ ବାଥରୁମ୍ ଆଏ, ଦେଖ, ଇଟା ହେଲା ସେ ବାଥରୁମ୍ ଆଏ। ତ ଏନୁ ଫିନିସିଂ ସାମାନ ଲାଗବା। ତ ଏଇଟା ଗୁଟେ ବେସିନ୍ ଲାଗବା, ଏକ୍ସଟ୍ରା କମୋଡ ଲାଗବା, ମିରର ଲାଗବା, ଆର୍ ଟେପ୍ ଲାଗବା। ଛାଡ଼ ତ ଆଉ ଟିକେ ଛାଡ଼, ଛାଡ଼, ଛାଡ଼। ଇଆଡ଼େ ଦେଖ, ଇଆଡ଼େ ଦେଖ। ହଁ? ଛାଡ଼, ଛାଡ଼। ତ ଗାଇସ୍, ଯେନ୍ ଆମେ କନେକ୍ସନ୍ କରିଥିଲୁ, ତ ଇନୁ ଗୁଟେ ଏଙ୍ଗଲ୍ ଲାଗିଛେ, ତ ଇନୁ ବେସିନ୍ ଲାଗବା, ଆର୍ ଇନୁ ଗୁଟେ ଟେପ୍ ଲାଗବା, ତ ଇନୁ ଏକ୍ସଟ୍ରା କମୋଡ ଲାଗବା। ଦେଖ, ଏଇ କମୋଡଟା ଇନୁ ଫିଟିଂ ହେବା, ଆର୍ ଇନୁ ହେଲ୍ପ ଲାଗବା। ତ ଆର୍ ଜାଣା ସବୁ ଲାଗବା, ମୁଇଁ ଆପଣକେ ଫିଟିଂ କରିକିନା ଦେଖଉଛେ। ଇନୁ ତାର ଜାଲି ଲାଗବା, ତ ମୁଇଁ ଆପଣକେ ଫିଟିଂ କରିକିନା ଦେଖଉଛେ। ଏଟା ବେସିନ୍‌ର ରେକ୍ ବୋଲ୍ଟ ଲଗା ହଉଛେ, ତ ଏଇ ଦୁଇଟା ସ୍କ୍ରୁରେ ହେଲା, ଏଥିରେ ଆର୍ ଏଥିରେ, ତ ଆମର ଏଇ ବେସିନ୍‌ଟା ଲାଗବା, ଫିଟ୍ ହେବା। ତ ସେରା କମ୍ପାନୀର ବେସିନ୍ ହେ, ଛୋଟ ବେସିନ୍ ହେ, ତ ବାଥରୁମ୍‌ରେ ଛୋଟ ବେସିନ୍ ବି ଭଲ୍ ଲାଗବା। ତ ଏନୁ ବେସିନ୍‌ଟା ଲାଗବା, ତାର ଉପରେ ମିରର ଲାଗବା। ତ ଏଇଟା ହେଲା କମୋଡ, କମୋଡ ଲାଗି ବି ଏখানে ତାର ଫ୍ରେମ୍ କରାହଉଛି, ତ ଏଇଟା ବି ତାକୁ ସେଟିଂ କରିଦେମା। ଢିଲା ହେଇଗଲା କି? ହୁଁ। ଏଟା ଠିକ୍ ଅଛି। ନା, ନା, ଢିଲା ନା। ତ ଇନୁ ଆମର ବେସିନ୍ ଫିଟିଂ ହେଇଗଲାନ, ତ ଏଥିରେ ବେସିନ୍ ଫିଟ୍ ହେବା, ତାର କନେକ୍ସନ୍ ପାଇପ୍ ଲାଗବା। ତ ଇନୁ ଗୁଟେ ଟେପ୍ ଲାଗିଛେ, ତ ଇନୁ ସାବର ନାଇଁନ, ତ ଇନୁ ଟେପ୍‌ଟେ ଲାଗବା। ଆର୍ ଇନୁ ବକ୍ସ ଲାଗି, ତ ଏଙ୍ଗଲ ଲାଗିଛେ, ଏଟା ବକ୍ସକେ ପାନି କନେକ୍ସନ୍ ଯିବା। ଆର୍ ଇନୁ ଗୁଟେ ହେଲ୍ଥ ଫୋସେଟ୍ ଗୁଟେ ଲାଗବା। ଏଟା ଦେଖ କମୋଡ, କମୋଡ ଇନୁ ଫିଟିଂ ହେବା। ତ ଏଇଟା ଏକ୍ସଟ୍ରା କମୋଡ ଆଏ, ତ ଏଇଟା ବି ସେରାର ଆଏ, ତ ଏଇଟା ବି ଏଇଟା ଫିଟିଂ ହଉଛେ। ଆର୍ ଇନୁ ଜାଲିଟେ ଲାଗବା, ଜାଲିଟା ନାଇଁ, ତ ଏଇଟା ଗୁଟେ ଜାଲି ଲାଗବା, ତ ଏଇଟା ଜାଲି ପଏଣ୍ଟ ଆଏ। ତ ଏଇଟା ଫିଟିଂ କରିକିନା ମୁଇଁ ଆପଣକେ ଦେଖଉଛେ, ତ ଆପଣମାନେ ଭିଡ଼ିଓରେ ବନିଥାନ୍, ତ ବଢ଼ିଆ ଜାନକାରୀ ଆପଣଙ୍କୁ ଦେବି, ତ ଆପଣମାନେ ଭିଡ଼ିଓରେ ଥାଉନ୍। ହ୍ୟାଲୋ ଗାଇସ୍, ତ ଆମର ଫାଇନାଲ୍ ଫିଟିଂ ହେଇଗଲା। ତ ଇଏ ହେଲା ବେସିନ୍ ଆଏ, ତ ଏଇଟା ହେଲା ପିଲର କକ୍ ଆଏ, ତ ଏଥିରେ ବି ଫିଟିଂ କରା ହେଇଯାଇଛେ। ତାର ଆଉଟଲେଟ୍‌ଟା ହେନୁ ଯାଇଛେ, ତ ଇନୁ ତାର ପାଣି କନେକ୍ସନ୍ ଆସିଛେ। ତ ସାମ୍ନାରେ ଗୁଟେ ମିରର ଲାଗିଛେ ଦେଖ, ତ ଏଇଟା ମିରର, ଆଉ ତାର ସାଇଡ୍‌ରେ ଏଇଟା କର୍ଣ୍ଣର ସେଲ୍ଫ ମାନେ ଅଛେ, ଯେନ୍ଟା ମାର୍ବଲରେ ବନା ହେଇଛେ। ତ ଏଇଟା ତାର ଫିଟିଂ ଆଏ। ତ ଇନୁ ଗୁଟେ ଟେପ୍ ଲାଗବା, ତ ଟେପ୍ ଲାଗି ଗୁଟେ ପଏଣ୍ଟ ବି ଆମେ ଫିଟିଂ କରିଦେଇଛୁଁ। ଆର୍ ଇନୁ ତାର ଜାଲି, ଯେନ୍ଟା 5 ଇଞ୍ଚି ଜାଲି ଲାଗିଛେ, ତାର ଫ୍ଲୋର ଜାଲି ଆଏ, ତ ଫ୍ଲୋର ଜାଲି ଲାଗିଯାଇଛେ। ଆର୍ ଇନୁ ଦେଖ, ଏକ୍ସଟ୍ରା କମୋଡ ଲାଗିଛେ, ତ ଏଇଟା ହାଇଡ୍ରୋଲିକ୍‌ର ଆଏ। ତ ଏଇଟା ଦେଖ, ମୁଇଁ ଏଟାକୁ ବନ୍ଦ କରିବି, ଧୀରେ ଧୀରେ ବନ୍ଦ ହେବା। ତ ଏଇଟା ଏକ୍ସଟ୍ରା କମୋଡ ବି ଫିଟିଂ ହେଇଗଲା। ତ ଏତାର ପଛଆଡ଼େ ଯେନ୍ଟା ସିଷ୍ଟମ୍ ଲାଗବାର ଥିଲା, ସେ ବି ସେରାର ଆଏ, ତ ଇଟା ବି ଫିଟିଂ କରିଦେଇଛୁ। ତ ଏଇଟା ବି 10 ଲିଟର ସିଷ୍ଟମ୍ ବକ୍ସ ଲାଗିଛେ। ଆର୍ ତାର କନେକ୍ସନ୍, ପାଣି କନେକ୍ସନ୍ ଇନୁ ଇନକେ ବକ୍ସିଂ ହେଇଯାଇଛେ। ଆର୍ ତାର ସାମ୍ନାରେ ଅଛେ ଯେନ୍ଟା ଗୁଟେ ହେଲ୍ଥ ଫୋସେଟ୍ ଅଛେ, ତ ଏଇଟା ଜଣେ ବସଲେ ଏଇଠୁ ତାର ସାମ୍ନାକେ ହେଲ୍ଥ ଫୋସେଟ୍‌ଟେ ଦେଇଛେ ହେଲା। ତ ଏଇଟା ତାର ହେଲ୍ଥ ଫୋସେଟ୍। ତ ଫାଇନାଲି ଫିଟିଂ ଆମର କମ୍ପ୍ଲିଟ୍। ତ ଆପଣଙ୍କୁ ଯଦି ଭଲ୍ ଲାଗଲେ ଚ୍ୟାନେଲ୍‌କେ ଲାଇକ୍‌ଟେ, ସବସ୍କ୍ରାଇବ୍‌ଟେ ଆର୍ ଫଲୋଟେ କରିବେ।